ତାରି ତାରି ନାରୀ ତାରି ନାରୀ ନା। ତାରି ତାରି ନାରୀ ତାରି ନାରୀ ନା। ତା ନାରୀ ତାରି ନାରୀ ତାରି ନା ନା, ତା ନାରୀ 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 ନା। ତା ନାରୀ ନାରୀ ନା, ତାରି ନାରୀ ନା ନା, ତାରି ନା ନା, ତାରି ନା ନା ହେ। ତାରି ତାରି ନାରୀ ତାରି ନା ନା, ତାରି ନା ନା ହେ। ହରି ହେ ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାଶୋରା ରଙ୍ଗିଆ ମନମୋହନ। ଆହେ ଇନ୍ଦ୍ର ଦର୍ପ ହରି ତବ ଦଇତାରି ନାରାୟଣ ନାରାୟଣ। ହରି ଗିରି ଗୋବର୍ଦ୍ଧନ ଧାରୀ ଦୀନବନ୍ଧୁ ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହା ମୃଗୁଣୀର। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହା ଦ୍ରୌପଦୀର ବସ୍ତ୍ର ଫେଡୁ ଫେଡୁ। ଆହା ଗଜର ଖିଲ ଜଲେ ବୁଡୁ ବୁଡୁ। ଆହେ ଗଜର ଖିଲ ଜଲେ ବୁଡୁ ବୁଡୁ। ମୃଗୁଣୀର ବନେ ପୁଡୁ ପୁଡୁ, ମୋ ଠାରୁ ଆଶା ନ ଛାଡୁ। ଆର୍ ଭରତିଆ ପକ୍ଷୀ ତୁମେ ଥିଲ ରଖି ଚକା ଆଖି, ଚକା ଆଖି ହୋ। ପ୍ରଭୁ ଶୂନ୍ୟ ମାର୍ଗ ଉଡୁ ଉଡୁ ଦୀନବନ୍ଧୁ ହେ। ସଖା, କବି 12 ସ୍କନ୍ଧ ଭାଗବତ ଗତ ସ୍କନ୍ଧରେ ଏକ ପଦ ଲେଖିଲେ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେବେ ପାଇବ ମୋ ପର ବୋଲୁଥିବା। ଭକ୍ତି ନି ଥିବାର ଶିବ ମନ୍ଦିରକେ 100ଟା ନଡ଼ିଆ ଧରିକରି ଗଲେ। ଆଚ୍ଛା, ଆଚ୍ଛା। କାଣା ଶିବ ବାବା ଶୁନବେ ବାବୁ? ନାଇଁ ଶୁନ। ତେଣୁକରି ଭକ୍ତି ସ୍ୱରୂପେଣ ଭଗବାନ। ବାସ୍ ବେ। ଯେନ୍ତା ଭକ୍ତି କରବ, ସେନ୍ତା ଫଳ ପାଇବ। ତେଣୁକରି କବି ଏକ ପଦ ଲେଖିଛନ୍। କାଁ ବୋଲଛନ୍? ସତ୍ୟ ଧର୍ମରତା ନିତ୍ୟଂ ତୀର୍ଥାନାଂ ଶ୍ରେୟଃ। ଆଚ୍ଛା। ନଦନ୍ତି ଦେବତା ସର୍ବେ ସତ୍ୟଂ ସତ୍ୟ ପରା ନରାଃ। ବେଶ, ବେଶ। ସେ ଭକ୍ତିରେ ତଥା ସେନ୍ତା ସ୍ନେହ ମମତାରେ ଯଦି ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିମା, ତେଣୁ ଯେ ଆମର ମୁକ୍ତି ପଥ ଅଛେ। ବେଶ, ବେଶ। ଦୁଇଟା ଆଜ୍ଞା ସେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ତାଙ୍କୁ ସେ ରାଧା କୃଷ୍ଣ କଲ୍ୟାଣ କରନ୍ତୁ ଆନନ୍ଦ ଏକବାର। ହରି ବୋଲ। ତାଙ୍କ ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ବାବୁରେ, ତାହେଲେ ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। କେନ୍ତା ବାଟରେ ଯିମା? ବଡ଼ଦେଉଲୁ ପଥର ଖସରି, ବଡ଼ଦେଉଲୁ ପଥର ଖସରି, ଆରେ ମୁଣେ ଯାଏ ତା ମୋର ପଡ଼ିରେ ଖାଲିଆ, ଆର୍ ସେଠାରେ ମୋର ଜୀବନ ଯାଏ ତା ଛାଡ଼ି। ହେ ପ୍ରଭୁ ଜଗତର ନାଥ ଜଗନ୍ନାଥ ମହାପ୍ରଭୁ, ଆଚ୍ଛା। ତୁମର ବଡ଼ଦେଉଲର ପଥର ଗୁଟେ ଯଦି ପଡ଼ିକରି ମୋର ମୁଡୁ ଫାଟି ଯାତା, କି ମୁଇଁ ମରି ଯାତି, ଇ ମୋର ପାପୀ ଜୀବନଟା ଧନ୍ୟ ହେଇଯାତା ବୋଲଛେ ଭଗବାନ। ଆଚ୍ଛା, ଆଚ୍ଛା। ବାବୁରେ, ଭଗବାନକୁ ଭକ୍ତ ଜଣାଉଛେ। ବେଶ, ବେଶ। ବାବୁରେ, ଆମର ସେ ଡିଲେଶ୍ୱରୀ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ସେ ଦିଦି ମଧ୍ୟକୁ ତାଙ୍କର ସକୁଟୁମ୍ବ ସୁଖମୟରେ ଥାନ୍ତୁ ଆନନ୍ଦ ଦେବା। ହରି ବୋଲ। ସେ ମା ଶ୍ରୀ ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ବାବୁରେ, ଭକ୍ତ କହୁଛେ ଭଗବାନଙ୍କୁ, ବରଦଉଲୁ ପଥର ଖସରି ଜଗା ହୋ। ଆଚ୍ଛା, ଆଚ୍ଛା। ବରଦଉଲୁ ପଥର ଖସରି ମୁଣେ ଯାଏତା ମୋର ପଡ଼ିରେ କାଲିଆ। ଆଚ୍ଛା। ଆର୍ ସେଠାରେ ମୋର ଜୀବନ ଯାଏତା ଛାଡ଼ି। 22 ପାହାଚ ଚଢ଼ଲା ବେଲକେ, 22 ପାହାଚ ଚଢ଼ଲା ବେଲକେ, 22 ପାହାଚ ଚଢ଼ଲା ବେଲକେ, ଆର୍ ପଡ଼ତିକା ମୁହଁ ମାଡ଼ିରେ କାଲିଆ। ଆର୍ ସେଠାନେ ମୋର ଜୀବନ ଯାଏତା ଛାଡ଼ି। ବାବୁରେ, ଏହିପରି ଭକ୍ତ ଭଗବାନଙ୍କର ଲୀଳା ଉପରେ ଆମେ ଯିବାକେ ପଡ଼ବା ଆଜି। ଆଚ୍ଛା, ଆଚ୍ଛା। କେନ୍ତା ବତରେ ଯିମା? ଧୀରେ ଧୀରେ। ବରଦଉଲୁ ପଥର ଖସରି। ଓ ବରଦଉଲୁ ପଥର ଖସରି। ଆହା, ବରଦଉଲୁ ପଥର ଖସରି। ଆର୍ ମୁଡ଼ିଆ ଯାଏତା ମୋର ପଡ଼ିରେ କାଲିଆ। ଆର୍ ସେଠାନେ ମୋର ଜୀବନ ଯାଏତା ଛାଡ଼ି। ଏ ମୋର କାଲିଆ ହୋ, ସେଠାନେ ମୋର ଜୀବନ ଯାଏତା ଛାଡ଼ି। 22 ପାହାଚ ଚଢ଼ଲା ବେଲକେ, 22 ପାହାଚ ଚଢ଼ଲା ବେଲକେ, 22 ପାହାଚ ଚଢ଼ଲା ବେଲକେ, ଓ 22 ପାହାଚ ଚଢ଼ଲା ବେଲକେ, ଆର୍ ପଡ଼ତିକା ମୁହଁ ମାଡ଼ିରେ କାଲିଆ। ଆର୍ ସେଠାନେ ମୋର ଜୀବନ ଯାଏତା ଛାଡ଼ି। ଏ ମୋର କାଲିଆ ହୋ, ସେଠାନେ ମୋର ଜୀବନ ଯାଏତା ଛାଡ଼ି। ଏ ମୋର କାଲିଆ ହୋ, ସେଠାନେ ମୋର ଜୀବନ ଯାଏତା ଛାଡ଼ି। ବାବୁରେ, ଭକ୍ତ କହୁଛେ ଭଗବାନକୁ, ଆର୍ କେତେ ଦୂର ମୁଇଁ ଆସିଛେ ଚାଲି, ଘିଚମି ତ ରଥ, କାଲିଆ ଘିଚମି ତ ରଥ। ତହିଁ ପରେ ତୁଇ ବିଜେ କରିଛୁ ଆହା ଜଗନ୍ନାଥ, ମହାପ୍ରଭୁ ଆହା ଜଗନ୍ନାଥ। ଆର୍ କେତେ ଦୂର ମୁଇଁ ଆସିଛେ ଚାଲି, ଘିଚମି ତ ରଥ, କାଲିଆ ଘିଚମି ତ ରଥ। ତହିଁ ପରେ ତୁଇ ବିଜେ କରିଛୁ ଆହା ଜଗନ୍ନାଥ, ମହାପ୍ରଭୁ ଆହା ଜଗନ୍ନାଥ। ଏ ତୋର ରଥକେ ଘିଚଲା ବେଲକେ, ତୋର ରଥକେ ଘିଚଲା ବେଲକେ, ତୋର ରଥକେ ଘିଚଲା ବେଲକେ, ଆର୍ ଚକା ଯାଏତା ଗଡ଼ିରେ କାଲିଆ। ହେ ପ୍ରଭୁ, ହେ ରଥ ଘିଚଲା ବେଲକେ ଚକା ସଦିରେ ପଡ଼ି ଯାଏତେ ବି ମରି ଯାଏତି ବୋଇଲେ, ଆର୍ ସେଠାନେ ମୋର ଜୀବନ ଯାଏତା ଛାଡ଼ି। ଏ ମୋର କାଲିଆ ହୋ, ସେଠାନେ ମୋର ଜୀବନ ଯାଏତା ଛାଡ଼ି। ଏ ମୋର କାଲିଆ ହୋ, ସେଠାନେ ମୋର ଜୀବନ ଯାଏତା ଛାଡ଼ି। ବାବୁରେ, ଏନ୍ତା କରି ଆମେ ଭଗବାନଙ୍କ ଚରଣାରବିନ୍ଦରେ ସେବା କଲେ କେତେବେଲେ ବି ଭଗବାନ ଆମର ଡାକ ନାଇଁ ଶୁନ। ନାଇଁ ଶୁନ। ଭକ୍ତି ଥିବା ବେଲେ ସେ ଶୁନବେ। ତ ବାବୁ, ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ଆଚ୍ଛା, ଆଚ୍ଛା। ଏ ନବରଙ୍ଗୀ, ଏ ନଟବର, ଏମିତ ଖନ କାଲିଆରେ ନବରଙ୍ଗୀ, ଏ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ହେତେ ମୋର୍ ପିଲା, ଆର୍ ଯଶୋଦା ବୋଲୁଛେ କୃଷ୍ଣ ମୋର୍ ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛନ୍? ଆରେ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ ମୁଇଁ ରାଧା ରସିକା ରେ ନବରଙ୍ଗିଆ ନଟବର। ଏ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ ରେ, ନବରଙ୍ଗିଆ ନଟବର। ବାବୁରେ, ଆ ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର୍ ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର୍ ପିଲାକେ ରେ କେ ନେବ ମୋର୍ ଠାନୁ। ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର୍ ପିଲା କଲା କାହ୍ନୁ। ଆଚ୍ଛା। ଯଶୋଦା ବୋଲୁଛେ ମୋର୍ ପିଲାକେ ରେ କେ ନେବ ମୋର୍ ଠାନୁ। ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ ରେ, ଇ ସମିଆକେ ନାରଦ ଆଇଲେ। ଏ ସେ ତ ବଳ ଛଡ଼ିଆ ରେ, ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ ରେ, ନବରଙ୍ଗିଆ ନଟବର। ବାବୁରେ, ପ୍ରଭାତ ତୀର୍ଥ। ଆଚ୍ଛା। ପ୍ରଭାତ ନଦୀ, ଆହା। ସେଇ ନଦୀକେ ଗୁଟେ ତୀର୍ଥ କଲେ। ବାସ୍, ବାସ୍। ସେଇ ତୀର୍ଥରେ କିଏ କିଏ ଥିଲେ? କିଏ କିଏ? ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମାନେ ଉପସ୍ଥିତ ଥିଲେ। ଆଚ୍ଛା, ଆଚ୍ଛା। ସେଇ ଜାଗାରେ ମୋର୍ ମା ଦେବକୀ ବି ଥାଏ, ଆର୍ ମୋର୍ ମା ଯଶୋଦା ବି ଥାଏ। ଆଚ୍ଛା, ଆଚ୍ଛା। ଯେ ଯଶୋଦା ବୋଲୁଛେ, ଦେଖ ତ ମୋର୍ ପିଲା କେଡ଼େ ହେଇଗଲାନ। ଦେବକୀ ବୋଲୁଛେ, ଦେଖ ତ ମୋର୍ ପିଲା କେଡ଼େ ହେଇଗଲାନ। ମୋର୍ ମା ବୋଲୁଛେ, ସେ ମା ବୋଲୁଛେ ମୋର୍ ପିଲା, ଦେବକୀ ବୋଲୁଛେ ମୋର୍ ପିଲା। ଲାଗ ବୋଲଛୁ ମାର ମୋର୍ ଦୁହି ମା। ବୋଲେ ଦୁହେକେ ଦୁହେ ମାଡ଼ ହଉଛନ୍। ମାଡ଼ ହେଇଗଲେ। ଯେତେବେଲେ ମାଡ଼ ହେଲେ ବାବୁ, ଇ ସମୟକେ ନାରଦ ଅମରି ପଲିଆ, ର, ର, ର। ଆଚ୍ଛା, ଆଚ୍ଛା। ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା। ଆଚ୍ଛା। ଏକ୍ଚୁଆଲି କାର ପିଲା ଯେ ପରୀକ୍ଷା କରମା ବୋଇଲେ। ବାସ୍, ବାସ୍। କେନ୍ତା କରି ପରୀକ୍ଷା କଲେ? କଲେ। ନାରଦ ବୋଇଲେ, ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ବୋଲେ ଇଟା ଗୁଟେ ନାରଦ ବୋଇଲେ, ଦୁରିଆ ଦୁରିଆ ତମେ ଥାଇ କରି, ହଁ। ଯାର୍ କ୍ଷୀର ଯଦି କୃଷ୍ଣଙ୍କର ପାଖକେ ପହଞ୍ଚିଲା, ଆଚ୍ଛା, ଆଚ୍ଛା। ସେ ତାର୍ ପିଲା ବୋଇଲା। ବୋଇଲେ ଇଆଡ଼େ ଯେତ୍କି ଆର୍ ଇଆଡ଼େ ସେତ୍କି ବୋଲ। ବାବୁରେ, ହଁ, ହଁ। କୃଷ୍ଣକେ ମଝାମଝି ରଖିଦେଲେ, ଇଆଡ଼େ ରଖିଦେଲେ 5 ହାତ ଆର୍ ଇଆଡ଼େ ରଖିଦେଲେ 5 ହାତ। ବୁଝିପାରିଲ? ହଁ, ହଁ। ବାବୁରେ, ଆରେ ନାରଦ ବୋଇଲେ, ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ଦେବକୀ ପିଆଲା କ୍ଷୀର ନାଇଁ ଗଲା, ପୁଅ ପୁଅ ବୋଲି କେତେ କହୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ସେଇ ମା ଯେତେବେଲେ ତା ସ୍ତନକେ ଚିପି ଦେଇଛେ, ଆଚ୍ଛା, ଆଚ୍ଛା। କୃଷ୍ଣ ତାଙ୍କର ସ୍ତନରୁ ଏକ ବୁନ୍ଦା ବି କ୍ଷୀର ନି ବାହାରିଲା। ବୋଲେ ଦେବକୀ। ଦେବକୀ। ନାଇଁ ବାହାରିଲା ମୁରେ। ଗର୍ବ କଲା କି ନାଇଁ? ହଁ, ହଁ, ହଁ। ଭଗବାନ ସବୁ ସହେସନ୍, ଗର୍ବକେ ନାଇଁ ସହନ୍। ବାବୁରେ, ଦେବକୀ ବୋଇଲା, ହେ କୃଷ୍ଣ ତ ମୁଇଁ ଜନ୍ମ କରିଛେ କୃଷ୍ଣକେ, ଆର୍ ମୋର୍ ସ୍ତନନୁ କା କ୍ଷୀର ନି ବାହାରଲେ ବୋଲି, ନି ବାହାରେ କାଁ ବୋଲି କରି, ଯେତେବେଲେ ତା ସ୍ତନକେ ଚିପି ଦେଇଛେ, ଏକ ବୁନ୍ଦା କ୍ଷୀର ନି ବାହାରଲା। ବିରିହିନ ମାର୍କେ କୁଲୁ ଚେପ୍ଟା। ବାଧ୍ୟ ହେବା। କେନ୍ତା କହ? କେନ୍ତା ବୋଲ? ଆରେ ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଛେ, ହଁ। ସେଇ ମା ସ୍ତନରୁ ଯଦି ଏକ ବୁନ୍ଦା କ୍ଷୀର ନି ବାହାରଲା, ଜଣେ ପାଳିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କାଁ? ନାଇଁ ବାହାରେ। ତୁଇ ଗୁଟେ ପାଳିତ ମା, ବୁଝିପାର। ତୁଇ ଗୁଟେ ଗର୍ଭଧାରିଣୀ ମାତାର ସ୍ତନରୁ କ୍ଷୀର ବାହାରବା। ହେଲେ ଜଣେ ପାଳିତ କରିକିରି ଆନିଥିବା, ତାର ସ୍ତନରୁ କ୍ଷୀର ବାହାରବା? ନାଇଁ ବାହାରେ ପିଲା। ବାବୁରେ, ଆରେ ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବୋଲୁଥିନି। ମୋର୍ କ୍ଷୀର ଘାଲା ଗିରି ଯିବା କରଲୁ ଭସା ମୁଇଁ ହେନି। ରହି ଦହି କରି ଯଶୋଦା ଯଶୋଦା କହୁଛେ, ମୋର ପିଲା ବଲୁଥିନି, ମୋର ଖିରି ଘର ଘିନୁ ଯିବା କାଇଲୁ ଭରସା ମୁଇଁ ହେନି। ପୁଅ, ପୁଅ ବୋଲି ସ୍ତନ ଚିପିଦା, ଖିରି ଯାଇ ଟୁଡେ ଉଛଲି ଗଲା ରେ, ଖିରି ଯାଇ ଟୁଡେ ଉଛଲି ଗଲା। ଯେତେବେଲେ ଯଶୋଦା ପୁଅ ପୁଅ ବୋଲି, ହେ କୃଷ୍ଣ ନାରାୟଣ ଭଗବାନ ବିଷ୍ଣୁ, ମତେ ଛଳନା ନାଇଁ କର ପ୍ରଭୁ, ମୁଇଁ ତମକୁ ଧେଇକରି ଅଛେଁ ବୋଲିକରି ଯେତେବେଲେ ଦୁଃଖରେ ଭଗବାନକୁ ଡାକୁଛେ, ତା ସ୍ତନରୁ କ୍ଷୀର ବାହାରି କରି କୃଷ୍ଣଙ୍କ ତୁଣ୍ଡରେ ଯାଇକରି କ୍ଷୀର ଉଛଲି ପଡଲା। ବାବୁରେ, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମାକେ ବିପିନର ଲଖା ମୁଡ଼ିଆରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆରେ ନବରଙ୍ଗିଆ ନଟବର। ବାବୁ, ଇଟା ହଉଛେ କଳିଯୁଗ। ସତ୍ କହେଲେ ସତ୍ୟାନାଶ। ଅସତ୍ କଥା କହେଲେ ବୈକୁଣ୍ଠେ ବାସ ବଏଲା। ଆଜିକାଲି କଳିଯୁଗରେ ସତ୍ କରିକିରି ସେ ସତ୍ କହୁଛେ ବୋଲେ ତାର ପଛେ ନି ଯିବୁ। ହଁ, ହଁ। ସିଓର ଅସୁବିଧା ପଡବ। ଆଚ୍ଛା, ଆଚ୍ଛା। ବାବୁରେ, ଆଜି ଯେନ୍ତା ବଲ। ବେଶ। ତେଣୁ କରି କଳିଯୁଗରେ ବାବୁ ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେଇ ବଏଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଆଚ୍ଛା, ଆଚ୍ଛା। ଇନେ ଦେବତା ଜନ୍ମ ହେଲେ ହିଁ ମରସି। ମରବା। କେନ୍ତା ବଲ? କେନ୍ତା? ବିଶ୍ୱକର୍ମା ପୂଜା ଗଲାନ। ହଁ, ହଁ। ଏ ଦେଖ, ଗଣେଶ ପୂଜା ଗଲାନ। ଆଚ୍ଛା। ହେ ଗଣେଶ ମୂର୍ତ୍ତି ଯେନ୍ ଆନିକିରି ଆନଲେ, ତାହାକେ ଯେତେବେଲେ ବ୍ରାହ୍ମଣ ବସାଲା, ଜୀବନ୍ୟାସ ମନ୍ତ୍ର ଦେଲା କି ନି? ଆଚ୍ଛା। ମୂର୍ତ୍ତି ଜୀବଦାନ ପାଇଲା କି ନି ପାଇ? ପାଇଲା। ତାହାକେ କାଁ କନୁ 3-4 ଦିନ ରଖିକିରି ବିସର୍ଜନ କରିଦେମା। ବାବୁରେ, ତେଣୁକରି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେଇ ବଏଲା। ଦେବତା ହେଲେ ହିଁ ମରେଇ। ବାସ୍, ବାସ୍। ତେଣୁକରି ଏଇ କଳିଯୁଗର, ଆଚ୍ଛା, ଗୁଟେ ମନ ଶିକ୍ଷା ଭଜନ ଟେ ଗାଇକିରି ଆମେ ଆଗକେ ଯିମା। ବାବୁରେ, ତେଣୁକରି କବି ଲେଖିଛନ୍, ୟାରୁ କେତେ ଅହଙ୍କାର ହେବୁ ରେ ରହ ସବୁ ପାଏବୁ। ବାବୁରେ, ମଣିଷ ଜୀବନେ ଅହଙ୍କାର ନ। ବାବୁରେ। ବାବୁରେ, ୟାରୁ କେତେ ଅହଙ୍କାର ହେବୁ ରେ ରହ ସବୁ ପାଏବୁ। ଆରେ ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଏବୁ। ବାବୁରେ, ଦିନଟେ କାଣା ହେଇଛେ? ହେଇଛେ? ଆରେ ସୁଭଦ୍ରାର ପିଲା ତାର ନାମ ଅଭିମନ୍ୟୁ। ଆରେ କଲା ଗର୍ବ ଅହଙ୍କାର ରେ ବାବୁ, କଲା ଗର୍ବ ଅହଙ୍କାର। ଆଚ୍ଛା। ଆରେ କିଛି ନି ଜାନି ସେ ବିହୁ ବେଦି ଗଲା। ଆରେ ଅଧା ବାଟେ ନା ରଖାର ରେ ବାବୁ, ଅଧା ବାଟେ ନା ରଖାର। ଆଚ୍ଛା, ଆଚ୍ଛା, ଆଚ୍ଛା। ସୁଭଦ୍ରାର ପିଲା କିଏ? କିଏ? ଅଭିମନ୍ୟୁ। ଆଚ୍ଛା। ଅଭିମନ୍ୟୁ କାଣା କଲା? ଟିଙ୍ଗାଲି ହେଇକିରି ଚକ୍ରବ୍ୟୁହ ଭିତରକେ ପଶିଗଲା। ହେଲେ ଆର୍ ଫିରଲା ସିଆଡୁ ଭାଇ। ଆର୍ କାଏଁ ଫିରବା? ଇଟା କମ୍ ପାଏନ୍ ଅଛେ ବୋଲିକରି ଫିକି ନି ହେଇଦେବୁ। ଦୋରହକେ। ହେଟା ଦୋରହ ଥିବା। ବାବୁରେ, ହେ ତାର ସାଙ୍ଗେ କେ କେ ସାଙ୍ଗ ହେଲେ ବୋଲି ମଲେ। କେ କେ? ଦୁର୍ଯ୍ୟୋଧନ ସାଙ୍ଗେ କେ କେ ସାଙ୍ଗ ହେଲେ ବୋଲି ମଲେ। କେ କେ? ମହାରଥୀ କର୍ଣ୍ଣ, ଆରେ ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ଏ ସାଙ୍ଗ ହେଲେ ବୋଲି ମଲେ ସବୁ, ସାଙ୍ଗ ହେଲେ ବୋଲି ମଲେ ସବୁ ରେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଏବୁ। ଆର୍ ଗୁଟେ କଥା କାଣା ହେଇଛେ ଜାନିଛ? ଆରେ ରଜା ଗୁଟେ ହୋଇ ତାର ଜାନୁ ଭଗ୍ନ ହେଲା। ଆରେ ମହାମାନୀ ଦୁର୍ଯ୍ୟୋଧନ ରେ ବାବୁ, ମହାମାନୀ ଦୁର୍ଯ୍ୟୋଧନ। ନାଇଁ ବୁଝି ପାରଲେ ଟିକେ। ରଜା ଗୁଟେ ହୋଇ ଜାନୁ ଭଗ୍ନ ହେଲା। ହଁ। ରଜା ଗୁଟେ ହେଇକି ତାର ଜଙ୍ଗ୍‌କେ ସମ୍ଭାଲି ନି ପାରଲା। ଆଚ୍ଛା। ହେଡ଼େ ବଡ଼ ରାଜ୍ୟକେ ସମ୍ଭାଲି ପାରିଥିତା କେଁ? ରାଜ୍ୟର କଥା କାହିଁ ନଉଛୁ, ଆମର ଗୁଟେ ଗାଁକେ ନାଇଁ ସମ୍ଭାଲି ପାରେ ଆଗ। ବାବୁରେ, ହଁ। ଆରେ ରସିକ ଶେଖର ନନ୍ଦର କୁମାର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ରସିକ ନନ୍ଦନ କାଣା ବୋଇଲ? ରସିକ ଶେଖର ନନ୍ଦର କୁମାର। ବୋଇଲେ ସେଟା କିଏ? ସେଟା ମୁଇଁ। ନିଜେ? ହେ ମହାଭାରତର ନାଟ ଲୋକ କିଏ ଯେ? ତମେ ନିଜେ? ହଁ, ଶକୁନିଆର ମୁଇଁ ଯେ। ନାଇଁ, ନାଇଁ, ପିଲାକେ କିଏ ହେନ୍ତାଟା ବୋଲବେ? ନାଇଁ, ନାଇଁ, ମତେ ହେନ୍ତାଟା ନି ବୋଲି ପାରୁ ବୋଲେ, ମୋର୍ ଗୁଣ ଜାନୁଥିବୁ। ବାବୁରେ, କାଣା ହେଇଛେ ଜାନିଛ? ରସିକ ଶେଖର ନନ୍ଦର କୁମାର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ତାର୍ ପାଦେ ଶରଣ କରୁଛେ ବିପିନ, ତାର୍ ପାଦେ ଶରଣ କରୁଛେ ବିପିନ, କରୁଛେ ବିପିନ, କରୁଛେ ବିପିନ। ମତେ ଅହଙ୍କାର ନାଇଁ ଦେବୁ, ମତେ ଅହଙ୍କାର ନାଇଁ ଦେବୁ ରେ ରହ ସବୁ ପାବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ ସବୁ ପାବୁ। ହରି ହେ ଶୁକ ମୁନିଙ୍କୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ ଶୁକ କହୁଛନ୍ତି ଶୁଣ ରାଜନ, ଆହେ ଶୁକ କହୁଛନ୍ତି ଶୁଣ ରାଜନ, ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁର ପଣଙ୍କୁ ରାଧିକାର ସଙ୍ଗେ ଭାବ ଲଗାଇବେ ଦୀନବନ୍ଧୁ, ଦୀନବନ୍ଧୁ ଯେ। ରାଧିକାର ସଙ୍ଗେ ଭାବ ଲଗାଇବେ ଦୀନବନ୍ଧୁ, ଦୀନବନ୍ଧୁ ହେ। ସେ ତ ମଥୁରାରେ ଜନ୍ମ ହେଲେ ନାରାୟଣ ହେ। ବାବୁରେ, ଆମେ ଧୀରେ ଧୀରେ ଯିବା ପୂର୍ବରୁ ପ୍ରଥମରେ ଗୁରୁ ଏବଂ ଦ୍ୱିତୀୟରେ ବେଦ। ସେ ଗୁରୁଙ୍କର ପରିଚୟ ଟିକେ ଦେଇକରି ଯିବାକେ ପଡ଼ବା। କେନ୍ତା ବାତରେ ଯିମା?